ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ତୁମର ସନ୍ନି। ଦେଖ, ଆଜି ଆମେ ଆମେ ଆଜି ସମ୍ ମେଡ଼ିକାଲ ଯାଉଛୁଁ। କାଇଁ ଯେ କି ଆମର୍ ଗାଁରୁ ମାମୁଁ ଜଣେ ମେଡ଼ିକାଲ ଆସିଛନ୍ ତ ଆମେ ଦେଖି ଯାଉଛୁଁ। ଆଉ ମୋର୍ ବି ମେଡ଼ିସିନ୍ ଆନବାର୍ ଥିଲା। ମମି ଆର୍ ମୁଇଁ ମେଡ଼ିକାଲ ଯାଉଛୁଁ। ମେଡ଼ିକାଲ ଆସିଲେ କିନି ତ ବହୁତ ଡର୍ ଲାଗ୍ସି। କାଇଁ ଯେ କହ ତ, କଷ୍ଟ ପାଉଥିବେ ନା, ଯାହା ଯାହାକୁ ଜ୍ୱର ହଉଛେ, ଖରାପ ହେଲେ ତ ମେଡ଼ିକାଲ ଯାଏସନ୍। ମୁଇଁ ବସିଲି ଆଉ କେତେ ଆମ୍ବୁଲାନ୍ସ ଗାଡ଼ିମାନେ ଆସୁଥିଲା। ମୁଇଁ ନା ଦେଖିକରି ସବୁ ଗାଡ଼ିକେ ଜୁହାର କରୁଥିଲି। ଠାକୁରେ ନେଇଗନୁ, ଯୋଉମାନେ ଆମ୍ବୁଲାନ୍ସ ଗାଡ଼ିରେ ମେଡ଼ିକାଲରୁ କୁ ଭଲ କରିଦେବ, ବାହାରି ଆସନୁ। ଆଉ ଯଦି ବସ୍ ଷ୍ଟାଣ୍ଡରେ ଘରକୁ ପଠେଇଦେବ ବୋଲି ମୁଇଁ କହୁଥିଲି। ବସ୍ ଆସିଲାକେ ବସିକରି ପଲେଇ ଆସନୁ। ଆସଲା ବେଲେ ରସୁଲଗଡ଼ରେ ଶୀତ ବସ୍ତ୍ର ମେଲା ହଉଛେ। ଆମେ ଭିତରକେ ଗନୁ ଆଉ ଦେଖ, ମୁଇଁ କେନ୍ତା ଜିନିଷ ଦେଖୁଛେଁ ଯେ ମମି କହୁଛନ୍ ମତେ, "ଇ ତ ସବୁ ଇଚ୍ଛା କରୁଛୁ।" ଦେଖ ତ, କେନ୍ ଛୋଟ ଛୁଆ ଇଚ୍ଛା ନି କରି କହ ତ? ମମି ମତେ ସବୁ ମତେ ଇଚ୍ଛା ଲାଗୁଛେ। ସବୁ ମନା କରୁଛନ୍। କାଇଁ ଯେ କହ ତ, ମୋର୍ ଚୁଟି ନାଇଁନ, ହେତିର୍ ଲାଗି। ଏତେ ସାମାନ ନେବୁ, ତୋର୍ ଚୁଟି ନାଇଁନ, ନେଇକରି କାଣା କରବୁ ବୋଲି କହୁଛନ୍। ମେଘା ସପିଂ ବଜାର ଗନୁ ଯେ ଗୁଟେ ଅଙ୍କଲ ସେନେ ବହୁତ ସାରା ଝୁମକା ରଖିଥିଲେ। ସେ ଅଙ୍କଲକେ ପଚରାନି, "ଅଙ୍କଲ, ଇଟା କାଣା?" ସେ କହିଲେ, "ଇଟା ବାଦୁଆରେ ଉଲାବାରଟା।" ତ ହେତିର୍ ଲାଗି ଆମେ ନାଇଁ କିନିର୍। ଏଇ ମାସରେ ଯଦି ଘର୍ ଯିମୁ ବେଲେ ଆମେ କିନି କରି ଯିମୁ, ହେତିର୍ ଲାଗି ନାଇଁ କିନିର୍। ତାପରେ ମୋ ନଜର ପଡ଼ିଗଲା କେତେ ସୁନ୍ଦର ଜଲପରି। ଦେଖ, କେତେ ସୁନ୍ଦର ଦିଶୁଛେ। ମୁଇଁ ତ ନେମି ବୋଲି କହିନି। ମମି ମତେ କହିଲେ, "ଇଟା ନେଇକରି କାଣା କରବୁ?" ଦେଖ ତ, 20 ଟଙ୍କାକେ କେତେ ସୁନ୍ଦର ସୁନ୍ଦର କାଚର ବାଉଲ ଅଛେ। ମମିକେ ମୁଇଁ ଇ ବାଉଲ ନେଇକରି ଯାଉଁ ବଇନି। ହେଟା କିଣିକରି ଆସନୁ। ଆଉ ବି ବହୁତ ସାମାନ କିନିଛୁଁ ଯେ ଆମେ ଭିଡ଼ିଓ କରିନି ପାରନୁ। ତାପରେ ଆମେ ପଲେଇ ଆସନୁ ରସୁଲଗଡ଼ରେ। କେତେ ସୁନ୍ଦର ମନ୍ଦିର ଅଛେ, ମା ତାରିଣୀ। ମୁଇଁ ଦର୍ଶନ କଲି ଆଉ ପଲେଇ ଆସନୁ ଆମର୍ ଘର ପାଖେ। ଆସଲା ବେଲେ ଗୁପଚୁପ୍ ଖାଇନି। ଆମର୍ ସାମାନକେ ତଲେ ରଖିଦେନୁ ଆଉ ମୁଇଁ ଗୁପଚୁପ୍ ଖାଇନି। ରହିଲି, ନମସ୍କାର, ଜୟ ଜଗନ୍ନାଥ। ଭିଡ଼ିଓ ଭଲ ଲାଗିଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବ।